Hello guys, welcome to my YouTube channel. ତ ଆମେ ବଡ଼ିପଦର ଗାଁରୁ କେସିଙ୍ଗାକେ ଫିରୁଛୁଁ, ଇଟା ସାଏତଲା ଘରକେ ଆସବାର୍ ଲାଗି। ତ ଇଆଡ଼େ କଳାହାଣ୍ଡି ତ ଜଙ୍ଗଲ ଏରିଆ, ଜଙ୍ଗଲ ପାହାଡ଼ ମାନେ ପୁରା ପାଖେ ପାଖେ ଅଛେ ଯେ ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ। ତ ଆମେ ଇଟା ଅଟୋରେ ସଭେ ଯାଉଛୁଁ। ସେନୁ ଆମେ ଆସ୍ମୁ ଆସ୍ମୁ କହିକରି ଫିର୍ ବି 4 ଦିନ୍ ହେଇଗଲା। ସେ ଗାଁରେ ଅଟୋ ନାଇଁ କି କିଛି ନାଇଁ, ବହୁତ ଦୁରିଆ, 30 କିଲୋମିଟର ଭିତରେ। ତ ଟିକେ ଅସୁବିଧା ହେଇଗଲା ଆମକେ, 4 ଦିନ୍ ଟେ ରହବାର୍କେ ପଡ଼ଲା ସେନ। ତ ଇଆଡ଼େ ଗାଁ ମାନେ ଦେଖୁନ୍, ସବୁଆଡ଼େ ଉନ୍ନତି ହେଇଗଲାନ, ସିଆଡ଼େ ଟିକେ ଖପର ଟାଇପ୍ରେ ଘର୍ ମାନେ ବି ଅଛେ ତାରଲି। ଏଟା ଇଆଡ଼େ କପା ଚାଷ୍ ମାନେ କରାହେସି। ଯେନ୍ ଆଡ଼େ ଦେଖିଲେ ସବୁଆଡ଼େ କପା ଜଗା ହେଇଛେ। ଏଠି ଛୁଆମାନେ ମସ୍ତି କରୁଛନ୍ ଅଟୋ ଭିତରେ। ବାବୁକେ ପାଇ କର୍ମି ଆ କହିଲି ଯେ ନାଇଁ କହେଲା, ହେନକେ ବସି ଯାଇଛେ। ତ ଏଟା ତାଲ୍ ଗଛ୍ ମାନେ ରାସ୍ତାର୍ ସାଇଡ୍ ସାଇଡ୍ ବହୁତେ ଜଗା ହେଇଥିଲା। ତ ଗୋଟେ ଅଟୋ ଅଟକିଲୁ, ଆଉ ଗୋଟେ ଅଟୋ ଚେଞ୍ଜ, ଦୁଇଟା ଅଟୋ ଚେଞ୍ଜ କରବାର୍କେ ପଡ଼ିଛେ। ଏଟା ଆମେ ପହଞ୍ଚି ଯାଇଥିଲୁ ନ କେସିଙ୍ଗା। ତ ମୋ ନନ୍ଦ ଘରେ ଗୋଟେ ରହୁଥିଲେ କେସିଙ୍ଗାରେ, ସେ କଲ୍ କରିଥିଲେ ଘରକେ ଆସ ଭାଉଜ ମାନେ କହିକରି। ତ ସେନ ଖାନା ପିନା ରାନ୍ଧା ହେଇଥିଲା, ଖାନା ପିନା କଲୁ। ଆଉ ତାଙ୍କ ଘରକେ ଏଟା ଏନୁ ମନ୍ଦିରଟେ ଥିଲା, ସେନ ଫଟୋ ଫୁଟା ହଉଥିଲେ ସବେ। ଏଟା ବାବୁ ଭିତରକେ ବୁଲି ଯାଇଛେ, ବୁଟ୍ ବି ନାଇଁ ଖୋଲବାର୍, ବୁଟ୍ ବି ପିନ୍ଧିଛେ। ଏଟା ତାଙ୍କ ଆର ଘରକେ ଏଟା ବୁଲି ଆସିଥିଲୁ। ତାଙ୍କ ଘର ମତେ ବହୁତ ଭଲ୍ ଲାଗଲା। ହଁ, ଆମେ ଆଘ ଆଘ ଚାଲୁଛୁଁ, ସେ ଦୁଇ ଜଣ ଯେ ଏତେ ହେଲୁଏନ୍, ଚାଲି ବି ନାଇଁ ପାରବାର୍, ଖଦରେନ୍ ମାନେ। ତ ଏଟା ଆମେ ପହଞ୍ଚି ଗଲୁ। ଏଟା ବସିଛନ୍ ସେମାନେ, ସବେ ଜୁହାର କଲେ। ତ ତାକର୍ ଘର୍ ବି ଚାରିଆଡ଼େ ଟିକେ ଟିକେ ଦେଖଲୁ, ସବୁ କ୍ୱାର୍ଟର ମାନେ ଭଲ୍ ଲାଗଲା। ତାଙ୍କର୍ ବଗିଚା ଯେନ୍ଟା କି ମତେ ବହୁତ ଭଲ୍ ଲାଗଲା, ସେନ ମୁଇଁ ଭିଡ଼ିଓ ବି ବନାଲି। ସବୁ ଛୁଆ ସବେ ସେନ ଫଟୋ ବି ହେଇଛନ୍। ସବେ ଉଣ୍ଡି ଉଣ୍ଡି ମସ୍ତି କରିଛୁଁ। ସ୍ପ୍ରାଇଟ୍ ଦେଲେ ତ ଛୁଆମାନେ ସ୍ପ୍ରାଇଟ୍ ପିଉଥିଲେ। ତ ଆମକେ ଲେଟ୍ ହେଇଯାଇଥିଲା ନ, ସଇଁତଲା ଫିରବାର୍ ଥିଲା ନ ଫେରି। ତ ସେନୁ ଆମେ ଏଟା ବାଇକ୍ରେ ଭାଇମାନେ ଆନିଦେଲେ ବସ୍ ଷ୍ଟାଣ୍ଡ ତକ୍। ତ ଏଟା ଅମ୍ବେ ମାର୍ ମନ୍ଦିର୍। ଆମେ ବସ୍ ଷ୍ଟାଣ୍ଡ ପହଞ୍ଚି ଯାଇଥିଲୁ ନ, ଆମର୍ ବସ୍ ଯେନ୍ଟା ଅଲରେଡ଼ି ପଲେଇ ଯାଇଥିଲା ନ, ଆଉ ଗୁଟେ 7:30ରେ ଥିଲା। ତ କାଁ କର୍ମୁ କହିକରି ଚାର୍ ବଇନୁ ମାର୍କେଟିଂ ଟିକେ କରି ଯାଉଁ ଭାବଲୁ। ଆଉ ଏଟା ସେଲ୍ ଲାଗିଥିଲା 120, ଜାଣା ନେଲେ ବି 120। ତ ଯାର୍ ଭାବେ ସେ ସପିଂ କରବାରେ ଲାଗିଛନ୍। ତ ମୁଇଁ ପର୍ସଟେ କିନଲି, ପ୍ଲେଟ୍ଟେ, ବାବୁ ଲାଗି ସିଲେଟ୍ ଗୁଟେ ଆନିଦେଇଛେଁ, ଆଉ ଷ୍ଟାଣ୍ଡଟେ କିଣିଥିଲି, ଆଉ ବାକି ଲୋକ୍ ତାକର୍ ସାମାନ୍ କାଣା କାଣା କିଣିଲେ। ଆଉ ସେନୁ ଆମେ କଲକତ୍ତା ସପିଂ ମଲ୍କେ ଏଟା ଆସିଥିଲୁ। ତ ଇନ ହେତେ କିଛି ଖାସ୍ ନାଇଁ ଲାଗଲା କିଣବାର୍ କେ, ତ ନାଇଁ କିଣି ଆମେ ହେନ କିଛି ବି। ଜଷ୍ଟ ଟିକେ ଖାଲି ବୁଲଲୁ ଆଉ ସେନୁ ପଲେଇ ଆସ୍ଲୁ। ଆମର୍ ତ ଯିବାର୍ ଟାଇମ୍ ବି ନାଇଁ ହେତେ ତାଲି, ତ ବାଟେ ଚାଉଲ୍ ବରା ଟିକେ ଖାଇଲୁ। ଆଉ ଯେ ଛୁଆମାନେ ବି ବୁଲାବୁଲି କଲେ, ଭୁକେ ହେଇଯାଇଥିଲେ ନ ସଭେ, ସେମାନେ ବି ଖାନା ପିନା ଟିକେ କଲେ। ସେନୁ ଆମେ ଡାଇରେକ୍ଟ ବସ୍ ଷ୍ଟାଣ୍ଡ ପଲେଇ ଆସ୍ଲୁ।